ମନ୍ଦିରେ। ସର୍ବେ ଅଛନ୍ତି କୃଷ୍ଣ ମାୟାରେ, ଛାଡ଼ିନ ଗୃହ ବ୍ୟାପାର। ଆଗୋ ଏମନ୍ତ ସମୟେ ଦୂତିକା ବିଜୟ, ଦୂତିକାକୁ, ଦୂତିକାକୁ ଯେ ଦେଖି ହରଷ ନନ୍ଦକୁ ମରଲ ଶୟନ। ତାର ବା? କାଁ ବୋଇଲ ତାର ମା? ଦେଖି ଆସ। କେନ୍ ଆଡ଼େ କନିଆ କନିଆ ଆଇଲେ ଯେ ଇହାଦେ ଗହଲ ଗହଲ ଲାଗଲା ଯେ। କନିଆ ଏତେ ରାତି କାହିଁ ଆଇବେ ରେ? କୁନୁଆ ଗୋ। ଯାତ୍ରା ଯୁତ୍ରୀ ଦେଖି ଆଇଲେ କେ ଦେଖ। ଇଟା ସେ ବାବୁ, ଇଟା ସେ ବାବୁ, ଆର୍ ମୋର୍ ନାଁ ହଉଛେ ଡାବୁ। ତୁଇ କାଣା ଡାବସୁ ଯେ? କୁକୁରା। ରାତିର୍ ବେଲାରେ ଗାଟସୁଆ? କଲ୍, କଲ୍, କଲ୍। ଇ ଜାଜ୍ ବାଲା କଲ୍ କଲାଲାଟା ଦେବୁ ସେ କାଲ୍। ସତା ବାଲା? ହେନ୍ତାରେ ବନା ଲାଗ୍ସି ବୋ। ଇଟା ସେ ବାବୁ। ଇଟା ସେ ବାବୁ ଗୋ। ହଇ କି ବାବୁ ଧନ କଲା କେନ? ଆଗେ ଦୂତୀ ସୟନୀ। ଭାଗ୍ୟବତୀ ହେଇଥ ଦୂତୀ, ଭାଗ୍ୟବତୀ ହେଇଥ। ଓଏ, କାଁ କରମି ଯେ ନି ହେଲା କଥା। ଫୁଟବଲ ଟିମ୍ ଟେ କରବୁ ରେ, ତୋର ନାଁ ରହେ। ଓଏ, ତୁଇ ନି କର ତୁ ଡଲା ଡଲା। ଏବେ କାଁ ଟେନସନ, ମେସିନ୍ ଟି ଫୁଟଉଛନ୍। ହଁ, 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 ହଁ। ତୁଇ ଡଲା ଯେ ଡଲା। ମତେ ତୁମେ ଡାକିଥିଲ କେ ସୁନା? ଆଗେ ଦୂତୀ, ତମକୁ ମୁଇଁ ଡାକୁଥିଲି ମୋର ଧନ। ମା, ମତେ ଫୋନ ଫାନ ଟିକେ ନି କରତନ। ତମରଟା ବିଜି ବତାଲା ରେ ମା, ବାବୁ ତିନ ଥର କଲା, ମୁଇଁ ଚାର ଥର କନି। ସତେ କେଁ? ଆଗୋ, ଯେତେବେଲେ ଫୋନ କଲେ ତ ବିଜି ବତଉଛେ ଗୋ। ତୋରଟା ବିଜି ବତଉଛେ। ଓଏ, ବୁଢ଼ା ଟିକେ ହିସିଲିଆଟା। ହେତି ଲାଗି ବ୍ଲକ ମାରି ଦେଇଛନ୍ କାଁ ଗୋ ମୋର୍ ନମ୍ବର କେ? ହଏ। ଏ ଭବ ବିନୋଦିଆ ଭାବର ହରି। ହଁ। ଏ ଭବ ବିନୋଦିଆ ଭାବର ରେ ସୁନା। ବନମାଳୀ ମୋର ସୁନା ବନମାଳୀ, କାହିଁ ପାଇଁ ଡାକିଲ ମୁରାରେ, କାହିଁ ପାଇଁ ଡାକିଲ ମୁରାରେ ସୁନା, ବନମାଳୀ ମୋର ସୁନା ବନମାଳୀ। ମା, ରଜା ଘରର୍ ପିଲା ତାକର କେନ୍ଟା ଉନା ହେଲା? ଅଭାବ ବୋଲେ ହେ ଗୁଟେ ଜିନିଷ ଗୋ ମା। ସତେ? ଧନ ସମ୍ପଦ ତ ସବୁ କୁହି ଦୁଲି ଯାଉଛେ ନା। କାଣା ରେ ଅଭାବ ହେଇଛେ କହେସି ଯେ? ପିଲା ଇଟ୍ ପିଟମି ବୋଲଛେ, ଛଁଚ ନି ପାବା। ତାର ସା ଦୁସରା ବଜାର ନ ନି ମିଲବାର କା? ନାଇଁ ମିଲବା ସେ ଗାବଡ଼ି ଛଁଚ ମିଲୁଛେ। ଆଗ କି ଅଭାବ ହେଲା ତୋର ଆଗ, କହ ମୁରଲୀଧର। କି ଅଭାବ ହେଲା ତୋର ଆଗ, କହ ମୋର ଶ୍ୟାମ ନାଗର। ଚାନ୍ଦ ହୋଇଥିଲେ ଦେମି ତୋଲି, ଚାନ୍ଦ ହୋଇଥିଲେ ଦେମି ତୋଲି ବାପ। ବନମାଳୀ ମୋର ସୁନା ବନମାଳୀ। ଆଗ ଦୂତିକା ବଇଲେ ନନ୍ଦ ତନୁଜ, କି କାଜେ ସୁମରିଲ ମତେ ଆଜ। ଆଗ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ହଏ, ହଏ। ରଙ୍ଗ ଅବତାର ଯହିଁ ପାଇଁ କି ଗୋପାଳୁଣି। ଆଗ କରିବଇଁ ରାସ ଯାଏ ବସ ଦୂତି କେଳ, ଦୂତି କେଳ। ମତେ ଗୋପୀଏ ଚିହ୍ନିଲେ ନାଇଁ ଲା ସଜନୀ। ସଖା, ଯେହେତୁ ଆମେ ଦୂତି ଘରକେ ଡାକିଛୁ, ବୋଲେ ସେ କଥା କହେମା କାଁ ବୋଲୁଛେ। ଏ, ବୋଲି କହଲେ କେନ୍ତା କରି ଜାନବେ? ସଖା, ଗୁଟେ କଥା। କେନ୍ଟା ରେ ବା? ମତେ କେନ୍ତା ଯେ ମାହେଜି ଟୁକେଲ କେ ହେନ୍ତା କଥା କହେବାର୍ କେ ଟିକେ ମତେ ଲାଜ ଲାଗ୍ସି ହୋ। ଯଦି ମାହେଜି ଟୁକେଲ କେ ଲାଜ ଲାଗ୍ସି ବୋଲେ ହେ, ଇ ବୁଢ଼ା ମାନକେ କହ। ମୋର୍ କାମ ସିଦ୍ଧି ହେବା। ହଁ, ହଁ, ମେରା ଦେଖୁଛୁ କାଁ? ଆଗୋ ଦୂତୀ, ଯେ କହେଲେ ଗାଲି ନାଇଁ ଦିଅ ତ। ଏ ବୁଆ, ତମକୁ କେନ୍ତା ଲାଗୁଛେ, ତମକୁ କାଣା ହେଇଛେ, କେନ୍ତା କେନ୍ତା ହେଲା ଯେ କହ। ତୋର ଦୁଃଖର କଥା କହିଦେ ରେ ବା। ଆଜ ଦେଖିଲି ଗୋ, ଦେଖିଲି ଗୋ। କାଣା? ଦୂତୀ ଗୋ ସଖୀ ମେଲେ ସୁନା ଗୋରୀ। ଦେଖିଲୁ, ମୁଇଁ ନାଇଁ କହୁଥିଲି। ଯେ ସେନୁ କେନ୍ତା ହେଲା? ଯେ କଥା ହେଇଥିବା ବୋଲି। ଯେନ୍ତା ବି ହେଇଛେ। କେନ୍ତା ଦୁଖଉଛେ ଭାଇ। ତୋତେ ଚିଉଛେ। ଇଟା ତ ଆଉ ଏ। ଆଜ ଦେଖିଲି ଗୋ, ଦେଖିଲି ଗୋ। ଏ ଦୂତୀ ସଖୀ ମେଲେ ସୁନା ଗୋରୀ। ହଁ। ଦେଖିଲା ମାତ୍ରକେ ଚିତ୍ତ ଥୟ ନାହିଁ। ଦେଖ ରେ ଗାଛା କେନ୍ତା ହଉଛନ୍ ଯେ ପିଲା। ଦେଖିଲା ମାତ୍ରକେ ଚିତ୍ତ ଥୟ ନାହିଁ। ହଁ। ମୋର ଜୀବନରେ ହୁଏ ଘାରି। ହଏ। ଆଜ ଦେଖିଲି ଗୋ, ଆଜ ଦେଖିଲି ଗୋ, ସଖୀ ମେଲେ ସୁନା ଗୋରୀ। ଏଇ ଗାଛା ତ ଜହ ଏନ୍ତା ହଉଛେ ରେ ମା। ତୋତେ ସବୁ କହେଲେ ଯାକି। ଆଜ ଦେଖିଲି ଗୋ, ଦେଖିଲି ଗୋ, ଏ ଦୂତୀ ସଖୀ ମେଲେ ସୁନା ଗୋରୀ। ଏ ବାବୁ, ଶୁଣ ଚଲା। ଦେଖିଲା ମାତ୍ରକେ ଚିତ୍ତ ଥୟ ନାହିଁ। क्या बात! ଦେଖିଲା ମାତ୍ରକେ ଚିତ୍ତ ଥୟ ନାହିଁ। ମୋର ଜୀବନରେ ହୁଏ ଘାରି। ଆଜ ଦେଖିଲି ଗୋ, ଆଜ ଦେଖିଲି ଗୋ, ସଖୀ ମେଲେ ସୁନା ଗୋରୀ। ଆଗୋ ଦୂତୀ, ହଁ। ଯେତେବେଲେ ଯମୁନା କୂଲକେ ମୁଇଁ ଯାଇଥିଲି, ଏ ବୁଆ, କେନ୍ତା ହେଲା ମୋର୍ ସୁନା? କଥା କାଣା କହେମି ବୋଲୁଛେଁ। କାଣା ହେଇଛେ ବୁଆ, କହିଦେ, କହିଦେ। ଆଗୋ ତା ନେତ୍ର ମୋ ନେତ୍ର ହୁଅନ୍ତା ଏକତ୍ର, ଠାର ଦେଇ ଚାଲି ଗଲା ଗୋ, ଠାର ଦେଇ ଚାଲି ଗଲା। ତା ନେତ୍ର ମୋ ନେତ୍ର ହୁଅନ୍ତା ଏକତ୍ର, ଠାର ଦେଇ ଚାଲି ଗଲା ଗୋ, ଠାର ଦେଇ ଚାଲି ଗଲା। କେନ୍ତା ହେଇଛେ? ସେଇ ଠାର ତାର ମରମେ ମରମେ। ହେଇ ଯା। ସେଇ ଠାର ତାର ମରମେ ମରମେ ମୋର ଜୀବନରେ ହୁଏ ଘାରି। ଆଜ ଦେଖିଲି ଗୋ, ଆଜ ଦେଖିଲି ଗୋ, ସଖୀ ମେଲେ ସୁନା ଗୋରୀ। ଆଗୋ ଦୂତୀ, ଯେତେବେଲେ ଷୋଡ଼ଶାସ୍ତ୍ର ଗୋପୀମାନେ ସମସ୍ତେ ଗାଧି ଯାଉଥିଲେ, ସେ ସମୟାର କଥା ସଖା, ତାଙ୍କର ଭିତରେ ଗୁଟେ ଏନ୍ତା ଭୁଆସେନଟେ ଥିଲେ ଯେ ସଖା, ଦେଖଲା ବେଲୁ ମୋର ମନ ଠିକ ନାଇଁ ନ। ବୁଆ, ତୁଇ ଭୁଆସେନ ମାନକେ ଦେଖିଦେଲୁ ନ ଭେ। ହଏ, ହଏ। ସଖା। ସେମାନେ ଲାଗି ତୋର ଗାଁ ସେନ୍ତା ହଉଛନ୍ ପିଲା। ଆଗୋ ଦୂତୀ, ସେମାନେ କେନ୍ତା ଦିଶୁଥିଲେ ଜାନିଛ? କେନ୍ତା ଦିଶୁଥିଲେ ମୋ ଧନ? କେନ୍ତା ଦିଶୁଥିଲେ? ଆଗୋ ଚମ୍ପା ଫୁଲ ପରି ବର୍ଣ୍ଣତା ଅଟଇ। ଚମ୍ପା ଫୁଲ ବେଲେ କେନ୍ତା? ସୂର୍ଯ୍ୟକୁ ନିନ୍ଦା କରଇ ଗୋ, ସୂର୍ଯ୍ୟକୁ ନିନ୍ଦା କରଇ। ହେଲା କଥାବାର୍ତ୍ତା। ଚମ୍ପା ଫୁଲ ପରି ବର୍ଣ୍ଣତା ଅଟଇ, ସୂର୍ଯ୍ୟକୁ ନିନ୍ଦା କରଇ ଗୋ, ସୂର୍ଯ୍ୟକୁ ନିନ୍ଦା କରଇ। ହସି ଦେଲେ ଥରେ ମୋର ରାଧା ମାଇ। ଆଗେ ଦିଦି। ଏଟା କେନ୍ତା ହଉଛେ ଗୋ ତମର ସଖା? ହସି ଦେଲେ ଥରେ ମୋର ରାଧା ମାଇ। ହଁ ଗୋ, ଇଏ କହେଲ। ତାଙ୍କ ହସରୁ ମୁକ୍ତା ଝରଇ। ଆଜ ଦେଖିଲି ଗୋ, ଆଜ ଦେଖିଲି ଗୋ। ସଖୀ ମେଲେ ସୁନା ଗୋରେ। ଆଗେ ଦିଦି, ଆଗୋ ଏଥକୁ ଉପାୟ କର ବହନ, ମନେ ସୁମରିଲେ ଧାତା ବଚନ। ମନେ ମନେ ହସି ବୋଲନ୍ତେ ଦୂତେ। ହସଲା ନା, ହସଲା ନା। ସଖା। ଯେ ହସଲା ସେ ଫସଲା। ସଖା, ଇହାଦେ ମତେ କେନ୍ତା ଲାଗୁଛେ ଜାନିଛ? କେନ୍ତା ଲାଗୁଛେ ରେ ବା? କେନ୍ତା ଲାଗୁଛେ? ମତେ ଇହାଦେ ରସଗୁଲ୍ଲା ଖାଇଲା ବାଗିର ଲାଗୁଛେ। ନାଇଁ, ନାଇଁ, ଏ ପରାତେ ହେଟା ବିହାନି ଅଛେ। ଇଲାଗେ ହେନ୍ତା ଲାଗି ଯାଉଥିବା। ହେ ବିହା ଗଲେ ଫେଲ୍ ହେଇଯିବା। ହେ ବିହା ଗଲା ଫେଲ୍ ହେଇଯିବା। ସତ୍ କଥା। ହଁ। ଏଟା କେନ୍ତା ନଚୁଥିଲେ ନି କା ମାମୁ? ଏ ମା, ହସଲୁ ବୋଲେ ହେଟା ହେଲାନ ଯେ। ହଁ, ଆସୁ। ଆଗୋ ମନେ ମନେ ହସି ବୋଲନ୍ତେ ଦୂତେ। କାହା ପାଶେ ତମର ବୋଲିଛି ମତିମା, ତା ପାଖକୁ ଯିବି ମୁଁ। ଆଗୋ କହିବି ବଚନ, ଆର ମହେ ମେର ତାର ମନ। ଆଗୋ କହିବି ବଚନ, ମହେ ମେର ତାର ମନ। ବାପ ଧନ, ସୁନା ତୁମକୁ ଦେବି ଭେଟାଏ। ସଖା, ବୋଇଲେ ନା ଧରିକରି କହେବାର୍ କେ ପଡବା। ଓଏ! ନା ଧରି ଦଉଁ ଯେନ୍ତା ହେଲେ ଗଲେ ଗାଲି ଦେବେ। ନା ନି ଧରଲେ କେନ୍ତା କରି ଜାନବେ? ଦୂତୀ ହଉଛନ୍ ବୁଢା ବୁଢୀ ଲୋକ୍। ଯେହେତୁ ଆମେ ଡାକିଛୁଁ, ମନର କଥା ଯଦି ନି କହେଲେ ଆର୍ କହେମା କାହାକେ? ଓଏ, କହିଦେ, କହିଦେ। ଆଗୋ ଦୂତୀ, ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ବିଶେଷ ଅଟଇ ରାଜଦୁହିତ। ତା ପାଶକୁ ଦୂତୀ ଚଲ ତୁରିତ, ମୁଁ ଅଟେ ରାୟତ। ଆଗୋ ଏତେ ବୋଲି ହରି ଦୂତୀ କର ଧରି, ଦୂତୀ କେଲ ଦୂତୀ କେ ବୋଲନ୍ତି ବୁଝାଇ କହ ମୋର ସଜନୀ। ଆଗୋ ଦୂତୀ, ତୁମେ ସେ ମୋର ରାଧା ମାଇ ଘରକେ ଘାଏ ଯାଇକରି ଆନି ଦିଅ ମୋର ଧନ। ସେଥିର ଲାଗି ତମକୁ ମୁଇଁ ଡାକିଛେଁ। ମାମୁ, ସେ ସଇତଲାର ଭଇ ଆଜ୍ଞା ଗୁଟେ 100 ଟଙ୍କା ଦେଇଛନ୍। ଯାହାର ଖାଇବୁ ତାର ଗାଇବୁ ବୋଲସନ୍। ଭଗବାନ ମଙ୍ଗଳ କରୁ ବୋଲନ୍ ଦେବା। ହରି ବୋଲ। ସେ ମାର ଶଙ୍କା ସିନ୍ଦୁର ବଜ୍ର ବୋଲନ୍ ଦେବା। ହରି ବୋଲ। ଯେତେ ବି ମା ମାନେ, ବାପା ମାନେ ବସିଛନ୍, ଦାଦା ମାନେ, ଭଗବାନ ଭଲ କରି ରଖିଦେବ ବୋଲନ୍ ଦେବା। ହରି ବୋଲ। ସେ ମା ମାନଙ୍କ ଶଙ୍କା ସିନ୍ଦୁର ବଜ୍ର ବୋଲନ୍ ଦେବା। ତାଙ୍କ ସପରେ ଭଗବାନ କଲ୍ୟାଣ କରି ବୋଲନ୍ ଦେବା। ଆଉ ଥରେ ଗୋ ମାମୁ, ବେଲେ ତମର ମାଇକେ ଆନି ଦେବା ଲାଗି ମତେ ଡାକିଛ? ହଏ, ହଏ। ମା, ଏନ୍ତା କବରା ମୁଇଁ ନେଇ କରବା ନା ମୋର ଧନ। କାଁ ହେଲା ଯେ? ମୋର ଛୁଆ ପୁତା ଭୁକା ମରି ଗଲେ, ଇ ବେପାର ଛାଡ଼ି ଦେଲେ। ଏ ମା, ଇ ପାରେ କର, ଇ ପାରେ କର, କାଲକେ ନେଇ ଯିବୁ, ଇ ପାରେ ଜାନା ରେ ବାବୁ। ମୁଇଁ ଘାଏ କି ଛନେ କେ ନି ଯା, ମୁଇଁ ଏନ୍ତା କହୁଛି। ଆଗୋ ଦୂତୀ, ଯଦି ତୁମେ ସେ ମୋର ରାଧା ମାଇ ଘରକେ ଯଦି ନାଇଁ ଦେବ, ମୋର ବାଧ୍ୟ ଜୀବନ ଯିବା ମୋର ଧନ। ହଏ। ଆରେ ଯାହା ଲାଗି ମୁଇଁ, ଆହା, ଏ ରସିତ ଗଲି ନା। ଆରେ ଭୁଲି ନାଇଁ ପାରୁଛେଁ ତାହାକେ ରେ ଧନ। ହେଇ ଯା। ଏ ରାତି ସୁଲ ଘଡ଼ି ହେତେଇ ମୁଇଁ ବସିଛେଁ। ଏ ଜୀବନ ହେଉଛେ ଘାରି। ଆରେ ରାତି ଘାରି ଗୁରା ନି ହୋ। ଏ ମତେ ଆନି ଦେ, ଆନି ଦେ, ଦୂତୀ ଆନି ଦେ, ଆନି ଦେ। ଏ ମତେ ଆନି ଦେ, ଆନି ଦେ, ଦୂତୀ ଆନି ଦେ, ଆନି ଦେ। ବିନୋଦିନୀ ରାଇ। ଆରେ ଜଲଦି ଯିବୁ ଆନି ଦେବୁ ବିନୋଦିନୀ ରାଇ। ହାୟ ରେ ହାୟ, ହାୟ ରେ ହାୟ, ମତେ ଇ ରାଧା ନନୀ ଦେଇଛେ ଫସେଇ। ହାୟ ରେ ହାୟ, ମତେ ଇ ରାଧା ନନୀ ଦେଇଛେ ଫସେଇ। ଆଗୋ ଦୂତୀ। କେନ୍ତା ହେଇଛେ? ସେମାନେ କେନ୍ତା ଦିଶୁଥିଲେ ଜାନିଛ? ଏ ବୁଆ, କେନ୍ତା ରେ ମୋର୍ ଧନ? ଆଗର ଲାଲ ଜଲ ଜଲ ସିନ୍ଦୁର ଟିକା, ଲାଲ ଯେ ଗୁଲାପି, କୁଚ କୁଚ ଦୁଇ ଭୁଜା ହୋଇଥିଲା ଟେକି। ଆଘୁନ୍ତା ନଚେ କରି ମାରୁଛେ ବାହାନା, ରସିଗଲି ଫସିଗଲି ହାୟ ରେ ନବୀନା। ଏ ଲାଲ ଜଲ ଜଲ ସିନ୍ଦୁର ଟିକା, ଲାଲ ଯେ ଗୁଲାପି, କୁଚ କୁଚ ଦୁଇ ଭୁଜା ହୋଇଥିଲା ଟେକି। ଆଘୁନ୍ତା ନଚେ କରି ମାରୁଛେ ବାହାନା, ରସିଗଲି ଫସିଗଲି ହାୟ ରେ ନବୀନା। ଇ ମଲି ତଲା ଗଲା ଭାମ ହେଇଛେ ଗୁରେଇ। ଇ ମଲି ତଲା ଗଲା ଭାମ ହେଇଛେ ଗୁରେଇ। ହାୟ ରେ ହାୟ, ହାୟ ରେ ହାୟ, ମତେ ଇ ରାଧା ନନୀ ଦେଇଛେ ଫସେଇ। ହାୟ ରେ ହାୟ, ମତେ ଇ ରାଧା ନନୀ ଦେଇଛେ ଫସେଇ। ଆଗୋ ଦୂତୀ, ତୁମେ ଯେନ୍ତା ହେଲେ ସେ ମୋର୍ ରାଧା ମାଇ ଘରକେ ଆନି ଦିଅ ମୋର୍ ଧନ। ମାମୁ। ଟିକେ ବୁଝ ଟିକେ। ମୁଇଁ ଘାଏ ନି ଯାଗୋ। ପିଲାର ଗୁଲଗୁଲା ଦେଖ ପାରେ ଯା। ତୋତେ ଜୁହାର କରୁଛେ ଯା। ମତେ ଜୁହାର କଲେ ବି ନି ଯା। ତୋତେ ଜୁହାର କରୁଛେ ଯା। ମତେ ଜୁହାର କଲେ ବି ନି ଯା। ତୋତେ ମୁଡ଼ିଆ ମାରୁଛେ ଯା। ଇ ଗଛା କାହାର ଲାଗି ଏନ୍ତା ହଉଛେ? ମୁଇଁ ସେ ବାରି ଲାଗି ବରା ହେଇଯାଉଛେ ରେ ମା। ସେ ତମକୁ ଟୁକେନ୍ ନି ମିଲି ରେ, ଗୁଟେ ଘରେ ଟାଇ ମନ କରୁଛ ଯେ। ଓଏ, ତୁଇ ଜାନିଛୁ। ପାରେ ଯା, ତୋତେ ଜୁହାର। ମୁଇଁ ନି ଯା। ଆର୍ ଉଠ ବଲ ତୁ କାରେ ବୁଆ, ମୋର୍ ମନ ଜାନୁଛେ। କାଣା ମନ ଜାନୁଛେ? ସଖା, ଇଟା ଆମର୍ ଦୂତୀ ନାଇଁ ସେ। ସତ୍ କଥା। ଆଏ? ଆଗୋ ଦୂତୀ, ତୁମେ ଯେନ୍ତା ଲାଗେ ଯ ଗୋ। ମୁଇଁ ନି ଯା ମା, ତାକୁ ଆଉ ନି କରବା ନ ମାମୁ। ଏ, ବୁଆ, ସେ ବେଲେ କରୁଥିଲ ଯେ ଗୋ। ହଏ। ଏ ପିଲା ମତେ ଛାଡ଼ି କରବେ ବୁଢ଼ା ବୁଢ଼ୀ ବେଲେ। କାଁ ହେଲା ଯେ? ମତେ ବଦନାମ କରବ, ମୁଇଁ ପରେ ମୁଗଲ ବଲସି ଗୋ ତମର ମାଇକେ। ସଖା, ବୋଲେ ଇଟା ଆମର୍ ଦୂତୀ ନାଇଁ ସେ। ହଏ। ଆମର୍ ଦୂତୀ ତ ଏଖେ ପିରେକେ ଯାଏସନ୍। ଇଟା ଅଲଗା ଦୂତୀ ପଲେଇ ଆସଲେ କାଁ ବୋଲୁଛେଁ। ତୋର ବଡ଼ମା ହେଇଥିବା। ଟିକେ ଦେଖମା କେଁ? ଆଗୋ ନାଇଁ ଯ। ସଖା, ଟିକେ ଦେଖମା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ଦୂତୀ, କହ ତୋର ଜନ୍ମ କର୍ମ ରୀତି। ମାତା ପିତା ନାମକ ବୁଝାଇ, କେଉଁ ଗ୍ରାମରେ ଜନ୍ମ ଥିଲ ହୋଇ। ହଁ। ଆଗୋ କିଏ ତୋ ପତି ଅଟଇ। ହଏ। ଆଗୋ ଶୁଣିବାକୁ ମନ ହୁଏ ପ୍ରାଣଧନ। ଆଗୋ ଶୁଣିବାକୁ ମନ ହୁଏ ପ୍ରାଣଧନ। ଆଗୋ ସଜନୀ ଗୋ, ସଜନୀ ଗୋ। ଏ ଦୂତୀ ସନ୍ଦେହ ଯିବ ମୋହର। ସଖା, ଇ କଥା ଯଦି ଦୂତୀ କହିଦେବେ, ତାକର ଜନମ ଟିକେ କହେବେ, ଆର୍ ତାଙ୍କର ମା ବୁଆର ନା, ଆର୍ ତାଙ୍କର ପତିର ନା ଟିକେ କହେବେ। ସଜନୀ, ତମର ଖାତା ଟିକେ ଖୁଲ ବାବୁ, ଦସ୍ତଖତ ମାରବା। ହାତରେ ଗାରସୁଆ। ଓହୋ, ବାବୁ, ତାର ମାନେ ମତେ ପଚରାଲେ। ହଏ। ତେ ସବକର ଲାଗ ଲାଗବୁ, ଏରା ଲୋକଟା ନି ଲାଗବୁ କେବେ ବି। ଯେତେ ଲୋକ ଦେଖୁଥିଲେ, ଆଗୋ ବୁଆ, ସେଟା ଟିକେ ଦେ ତ, କାଁ ଗୋ ବୋଲଛୁ? ଆଗୋ, ଜାନିଛ ବୋଲେ ଫଟାଫଟ ଆସୁ। ସିଗ୍ନାଲ ପହେଲା ବୋ। ହଁ। ଭଲ୍ ଯଦି ପାଉଛୁ, ହେ ଧର ଭଲ୍ ପାଉଥିବୁ ରେ। ଦିଲ୍ ଯଦି ଦେଇଛୁ, ହେ ଧନ ଭୁଲି ନାଇଁ ଯିବୁ ରେ। ମହରା ରେ, ଖାଇଦେଲେ ହେତ୍କେ ଜାନୁଥିବୁ। ଭଲ୍ ଯଦି ପାଉଛୁ, ଏ ଧନ ଭଲ୍ ପାଉଥିବୁ ରେ। ଯଦି ପାଇଛୁ, ଏ ଧନ ଭୁଲି ନାଇଁ ଯିବୁ ରେ। ମହରା ରେ, ଖାଇଦେଲେ ହେତ୍କେ ଜାନୁଥିବୁ। ମହରା ରେ, ଖାଇଦେଲେ ହେତ୍କେ ଜାନୁଥିବୁ। ଦୁନିଆ ପ୍ରେମ କରି ଧୋକା ନାଇଁ ମତେ ଦେବୁ। ଏ ମୋ ସପନ୍ତି ଭରନ୍ତି ଅଇଛୁ ରହିଥିବୁ। ମହରା ରେ, ଖାଇଦେଲେ ହେତ୍କେ ଜାନୁଥିବୁ। ମହରା ରେ, ଖାଇଦେଲେ ହେତ୍କେ ଜାନୁଥିବୁ। ସମ୍ବଲପୁରୀ ଦୁନିଆ ହେଲା ପରେ। ଓଏ। ଓଏ। ମାମୁ। ଓ! ସେ ତିନ୍ହି ବାପା ଆସିକରି ନବେ ଗୁଟେ ଅର୍ପଣ କରିଛନ୍। ଓଏ! ଭଗବାନ ମଙ୍ଗଳ କରୁ ବୋଲନ୍ ଦେବା। ହରି ବୋଲ। ସେ ତ ସପରିବାର କଲ୍ୟାଣ କରୁ ବୋଲନ୍ ଦେବା। ହରି ବୋଲ। ସେ ମା ମାନଙ୍କର ଶଙ୍ଖା ସିନ୍ଦୁର ବଜ୍ର ବୋଲନ୍ ଦେବା। ହରି ବୋଲ। ଖାଇଲା ସମ୍ବଲପୁରୀ, ପିଇଲା ସମ୍ବଲପୁରୀ, ଭୋଜପୁରୀ ସବୁ ନା। ଓଏ! ଟିକେ ବାବୁଟା କହିଦେମା, ଦେମା। ହଁ, ଆସୁ। ଏ ମୋହନ ବେଣ ବଂଶୀ ବାଲେ, ବଂଶୀ ବାଲେ ମୋହନ ବେଣ, ତୋର ରାଧା ସାଙ୍ଗେ ମୁଇଁ ମୁଲାକାତ କେରେ ଗେ। ହେ ତୋର ମାଇ ସାଙ୍ଗେ ମୋର ମୁଲାକାତ କରେ ଦେ। ବଂଶୀ ବାଲେ ଏ ମୋର ପ୍ୟାରେ, ବଂଶୀ ବାଲେ ଏ ମନ ପ୍ୟାରେ, ତୋର ମାଇ ସାଙ୍ଗେ ମୁଇଁ ମୁଲାକାତ କରେ ଗେ, ଏ ତୋର ମାଇ ସାଙ୍ଗେ ମୁଇଁ ମୁଲାକାତ କରେ ଦେ। ବାବୁ ଯେନ୍ଟା ପଚରେଛନ୍ କହିଦେବୁ ନାଇଁ କେଁ? ଆଗୋ, ହଁ। ନି କହେଲେ ଗଲା ଚଲବା ଗୋ। ସତେ? ତୁମେ ଯାଇକରି ସେ ମୋର୍ ମାଇ ଘରକେ ଯଦି ଆନିଦେବ ବଏଲେ। ନାଇଁ ମା, ମୁଇଁ କହିଦେସି ନି ଗୋ, ନି ପଛେ ଯେ ମୁଇଁ ଝୁଟଲେ ହେଲି। ଆଗୋ, ଜାନିଛ ବଏଲେ ପହେଲା ଆସୁ। କହିଦେମା ଗୋ ମାମୁ। ଆଗୋ ଦୂତିକା ବଇଲେ ନନ୍ଦ ଦୁଲାଲ, ଆଗୋ ଦୂତିକା ବଇଲେ ନନ୍ଦ ଦୁଲାଲ, ମାତା ପିତା ମୋର ଗୃହସ୍ଥ ପୁଛିଲ। ଆଗୋ ଶାରଦା ଅଟଇ ମୋହରେ ମାତା ଯେ, ବିଶୋକ ମୋହର ପିତା ଗୋ, ଆର ଭୈରବ ମୋହର ପତି। ସଖା, ଦେଖିଲ? ଇ ବୁଆ, ଇ ମାହେଜି ମାନେ ପରେ ମୁନୁଷ ମାନଙ୍କର ନାଁ ପରେ ନାଇଁ ଧର। ହଏ, କେନ୍ କହେଲା? ଏବେ ମୁନୁଷ ମାନଙ୍କର ନାଁ ଧରି ବସଲ ନ। ଏଥର ତ ଆଉ ଧର୍ମୁ। ସଖା। ସୁଭଦ୍ରା ଯୋଜନା ପାଉଛ। ସଖା, କାଁ ହେଲା ଯେ ଧରୁଛନ୍ ଯେ ଜାନିଛ? କାଥିର୍ ଲାଗି? ଇ ଯେନ୍ ଦିନୁ ଗୁରୁ ପାର୍ଟି ଆଏତା ନାଇଁ, ଆର୍ ଇ ମାହେଜି ମାନେ ମୁନୁଷ ମାନଙ୍କର ନାଁ ଧରତେ ନାଇଁ। ହେଥିର୍ ଲାଗି କଥା ଥି କହେସନ୍ ରେ ପିଲା। କାଣା କହେସନ୍ ଗୋ? ଇ ମାହେଜି କୁ ଖାଏଲା ଗୁରୁ ପାର୍ଟି। ହଁ। ଆର୍ ମୁନୁଷ କେ ଖାଏଲା ମଦ ଭାଟି। ସତ୍ କଥା। ସବୁ ଦେଲେ ନ ଚାଟି। ଚାଟି। ମୁନୁଷ ଗଲା ହାଇଦ୍ରାବାଦ ଆର୍ ମାହେଜି ହେଲା ବରବାଦ। ବରବାଦ। କାଁ ହେଲା ନେବୁ? ରାମ ରାଇଜେ ଗୁରସ୍ ଭାତ ବୋଲେ କୃଷ୍ଣ ରାଇଜେ ଘି। ନବୀନ ରାଉଜେ ପାଉଚ୍ ଜରି ଚିପି ଚିପି ପି ବଏଲା। ମୁନୁଷ ଗଲା ତାମିଲନାଡୁ ଆର୍ ଛୁଆ ହେଲା ବାହାର ଆଡୁ। କାଁ ହେଲା ଯେ ଯିବୁ? ତାମିଲନାଡୁ ଯିବୁ ଆର୍ ଇଆଡ଼େ କୁଲାର ଚଉଲକେ କୁକୁର ଖୁଆବୁ। ଆଗ କହ, ଆସୁ, ଆସୁ। ଆଗ ଭୈରବ ମୋହର ପତି। ମୁଇଁ ହେନ୍ତା ଛିଛିଡ଼ି ମେହେଜି ଧରି ଦେସି। ତୋର ଛିੜ ଛିଡ଼ି ଯାଇଛେ। ଆଗ ଧରଲେ, ଧରଲେ ବାଲା ଚଲବା କା? ଏ ବା, କାକେ ନ କହ, ଶୁନ। ହଁ। ଆଗ ହିଙ୍ଗୁଳା ଗ୍ରାମରେ ଗୋ ଜନ୍ମିଲି ସେଠାରେ। ଆଗ ହିଙ୍ଗୁଳା ଗ୍ରାମରେ ମା ଜନ୍ମିଲି ସେଠାରେ। ତୁମର ପାଦେ ମୋ ଭକତି ଦୀନ ବନ୍ଧୁ, ଯୁଗେ ଯୁଗେ ରହୁ ମତି ଗୋ। ସଖା, ଇଟା ଆମର୍ ଦୂତୀ ଏ। ସଖା, ଯେ ଦୂତୀର ତ ଜନ୍ମ କହିଦେଲେ। ଏଁ? ବୋଲେ, ନା ତାମାନେ କିଏ ଦେଇଥିଲା, ଏ ଟିକେ କହେବେ? ବେଶ, ବେଶ। ଏଁ? ଆଗୋ ଦୂତୀ ବୋଲି କରି ନାମ, ଆଗୋ କିଏ ଦେଇଥିଲା? ଆଗୋ ଗୋଟି ଗୋଟି କରି ଦୂତୀ କହିଦେ ଭଲା। ସଖା, ଯେ ଦୂତୀ ତ ରାଣୀଟା। ହୁଏ। ହଁ। ଏ ବୁଆ ଚୁଡ଼ି ପିନ୍ଧିଛେ ଯେ ରେ। ଦୂତୀ ହଉଛନ୍ ରାଣୀଟେ। ଆର୍ ଚୁଡ଼ି କେନ୍ତା ପିନ୍ଧିଛେ ସେ? ତାକର୍ ଭୈରବ ବୁଢ଼ା 4 ମାସ ହଉଥିଲାରୁ ମରିଗଲା। ହଁ। ତମେ ଜାନିଛ, ତମକୁ ଖବର। ଆଗ। ଆଗ ଇଟା କେନ୍ତା ସେ ଆସିଛନ୍? କେନ୍ଟା ଇଟା? ଏ ବୁଆ, ଇଟା ସେ ଭୈରବ ବୁଢ଼ା। ହଁ। ଇଟା ସେକେଣ୍ଡ ହ୍ୟାଣ୍ଡ, ଇଟା ସେକେଣ୍ଡ ହ୍ୟାଣ୍ଡ ଜଣା ପଡୁଛେ। ସଖା, ଯେ 4 ମାସ ହଉଥିଲା ବିହା ହେବା, ଆଉ ଭୈରବ ବୁଢ଼ା ମରିଗଲା। ହଁ। ଆଏଁ? ହଏ। ତାଙ୍କର ଗର୍ଭେ ପରେ ଯୁଡ଼େ ଛୁଆ ଜନ୍ମ ହେଇଛନ୍। ହଏ। ଆଏଁ? ହଏ, ହଏ। ସଖା, ତାଙ୍କର ତ ମୁନୁଷ ନାଇଁ ନ। ବୋଇଲେ ରାଣୀ ହେଲେ କି ନି? ରାଣୀ ହେଲା। ଆର୍ ମୁନୁଷ ନାଇଁ ଥାଇକରି ଛୁଆ ପାଇଲେ ବୋଇଲେ ବିଟପି ହେଲା କି ନି? ମୁଇଁ ଜାନିଥିଲେ କାହିଁ ଆଇଥିତି ମା, ମତେ ନିହେଲା କଥା ବରତ କୁହଛ। ଆଗୋ କାହାର ଔରସରୁ ଗୋ, ଆଗୋ ଦୁଇ ଗୋଟି ସୁତ। ମୋର୍ ପିଲାକେ କାଁ ବୋଲି ସମ୍ଭଲାମି? ନିହେଲା କଥା ବରତ କହୁଛନ୍ ମତେ। ଆଗୋ ତାଙ୍କରି ନାମ ଯେ ଦୂତୀ, ଆଗୋ କହିଦେ ବସତ। ସଖା, ଯେ ଭୈରବ ବୁଢ଼ା ତ ନାଇଁ ଥାଇ। ବୋଲେ କାହାର ଔରସରୁ ତୁମର ଗର୍ଭରେ ଯୁଡ଼େ ଛୁଆ ଜନ୍ମ ହେଇଥିଲେ? କେନ୍ତା କରି ପାଇଲୁ ଯେ କହେବୁ? ଗର୍ଷ ସବୁ, ଇ ବଡ଼ ପିଲା ହେତେ ମଲମଲି, ଜଲଗିଆର କେତେ ମଲମଲ। ଇ ଜଲଗିଆ ତ ଆଗ ଯିବା ଭୁଜି ଖାଇକିରି ଆବା, ବର ଘରିଆ ସେ ଲାଷ୍ଟ କେ ଯିବା, ପାଇଲେ ପାଇବା, ନି ଗଲେ ପାଏଲ ବୋଲେ। ହେନ୍ତା ବୁଆସନ୍ ଆନବା ବୋ। ମୁହଁକେ ଫେସକେ ଦେବା ବୋ। ସଖା, ସେ ଛୁଆମାନଙ୍କର ବାପା କିଏ? ଆର୍ ସେ ଛୁଆମାନଙ୍କର ନାଁ କାଣା? ଆର୍ ସେ ଛୁଆମାନେ କେନ୍ କାମେ ଲାଗିଥିଲେ? ଇଟା ଟିକେ ଆସୁ ତମର ଧନ। ବାଝନ ମାଝି ଭରୁଥିବା ନି କା? ବାଝନଟା? ଓ, ହେନ୍ତା ବୋଲି ବୋଲ। ଆଗୋ, କାହାର ଲାଗି ଚୁରି ପିନ୍ଧିଛ? ବେବେ। କାହାର ଲାଗି ତମର ମଥାରେ ସିନ୍ଦୁର ଅଛେ? ଇଟା ତ ଡୁପ୍ଲିକେଟ ଟା ନି କା ମାମା? ତମେ ତ, ତମର ମୁନୁଷ ମାନେ ମରି ଯାଇଛେ। ବେଲ ବେଶ, କେନେ ଭୂତି କରି କରି ପାଇଲୁ କା କହ? ଓଏ, ଗହଟିଆ ଘରେ ଭୂତି କନି, ଗାଁରେ ପାଇଛା। ସେ ଛୁଆମାନଙ୍କର ବାପାର ନାଁ କାଣା କହ? ଆର୍ ସେ ଛୁଆମାନଙ୍କର ନାଁ କାଣା? ହଏ। ସେ ଛୁଆମାନେ କେନ୍ କାମେ ଲାଗିଥିଲେ? ବେଲ ବେଶ। ପହେଲା ଆସୁ। ମାମୁ, ଓଏ। କହିଦଉନି କେଁ? ଓଏ। ଆଗୋ ଦୂତୀ ବୋଲି ନାମ ଦେଲେ ରାଧିକା, ଆଗୋ ଦୂତୀ ବୋଲି ନାମ ଦେଲେ ରାଧିକା, ଆଗୋ ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା, ଅଶ୍ୱମେଧ ଯଜ୍ଞରେ ଶେଷରେ ରାମ, ଆନନ୍ଦେ ଚାଲିଲେ ବୈକୁଣ୍ଠ ଧାମ ଗୋ, ଶାପ୍ୟ ଦେଇ ଚାଲିଗଲେ। ଆଗୋ ସେଇ ମୁଇଁ ଯେ ସୁବର୍ଣ୍ଣ ପିତୁଲା, ବାବୁ ଗୋ, ସେଇ ମୁଇଁ ଯେ ସୁବର୍ଣ୍ଣ ପିତୁଲା ବୁଆ। ଛାଡ଼ି ଦେ। ଆମ ରଙ୍ଗ ସଙ୍ଗ ହେଲା ନନ୍ଦର ଭୋଲା। ବାବୁ ରାଣୀ ଦୁଇଟା ପିଲା ଗୋ। ବୁଆ, ତୁଇ ବୁଡ଼ି ବୁଡ଼ି ପାଏନ୍ ପିଇ ଦଉଛୁ କାରେ ପିଲା? ତୁମ ଲାଜା ହେଲେ ହେବା ଚାଲ। ଯେନ୍ତା କାଦୋ ମାରବୁ ହେନ୍ତା ଗୋଡ଼ ଧୋଇବୁ ଏକା। ହଁ, ଜାନିଥାବୁ। ସଖା, ଯେ ନିଜ ଛିଦ୍ର ନ ଜାଣନ୍ତି ପର ଛିଦ୍ର ଭୁଗା ଟୁପା, ନିଜର ଦେହରେ ବୋଲୁଛନ୍ ମଶା, ପରକୁ ବୋଲୁଛନ୍ ଲୋକ ହସା। ଖାଲି ତମର ଆଡ଼େ ଯୁଡ଼େ ଛୁଆ ବୋଲି ଦେଲେ ନାଇଁ ହୁଏ। ସଖା, ମତେ ବଦନାମ ଦଉଛନ୍। ଯଦି ମୋର ଔରସରୁ ଯେନ୍ ଯୁଡ଼େ ଛୁଆ ପାଇଥିଲେ, ସଖା, ଯେ ତାକ ସେ ଛୁଆମାନଙ୍କର ନାଁ କାଣା? ହଏ। ଆର୍ ସେ ଛୁଆମାନେ କେନ୍ କାମେ ଲାଗିଥିଲେ? କହିଦେମି। ଖାଲି ତମର ଔରସରୁ ଯୁଡ଼େ ଛୁଆ ବୋଲି ଦେଲେ ନାଇଁ ହୁଏ। ଭାତ ଖାଉ ଆର୍ ତୁନ ଖାଉ। ଖାଉ। ଭାତ ଖାଉ ଆର୍ ତୁନ ଖାଉ ମାନେ ନା ମାନେ ଥିସି। ଖାଉ ଆର୍ ତୁନ ଖାଉ। ଏସି ନି କହେ। ବଦନାମ ଦେଇଦେଲେ ଖାଲି ହେବା। ମାମୁ ଗା। କହ। ଏ ପିଲା କେଭେ ପରେ ଏକ ଦୁଇ ନାଇଁ। ହଁ। ଜାନିଛୁ ରେ ଗାଛୁଆ। କହ। କହିଦେସିନି କେଁ? ହଁ। ଆଗୋ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ଆଗୋ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ଉଦ୍ଧବ ଖଲକାର ମହାମେରୁ, ଉଦ୍ଧବ ଆର ଖଲକାର। ହଁ। ଆଗୋ ପାଣ୍ଡବଙ୍କ ରକ୍ଷା ପାଇଁ ଆର ଖଲକାର ଯେ ମୋର ବିବର ଖୋଲିଲେ। ଛାଡ଼ି ଦେ। ଆଗୋ ଖଲକାର ଯେ ମୋର ବିବର ଖୋଲିଲେ। ଖାଣ୍ଡବ ବନକୁ ଯାଇ ଭାବଗ୍ରାହୀ ଉତ୍ତର ଦେଲେ ବୁଝାଏ ମା। ସଖା, ସେ ଛୁଆମାନଙ୍କର ନାଁ ହଉଛେ ଉଦ୍ଧବ ଆର୍ ଖଲ୍ୟତ୍କାର। ଯେ ଖଲ୍ୟତ୍କାର ଯାଇ ବିବର ଖୋଲିଲା। ଖାଣ୍ଡବ ବନକୁ ଯାଇ ବୋଇଲେ ଦୂତୀ। ବୋଲେ ସେଇ ପଞ୍ଚୁ ପାଣ୍ଡକେ ରକ୍ଷା କରବାର ଲାଗି। ହଁ, ହଁ। ସଖା, ଯେ ଯୌଶାଲାରୁ ଖାଣ୍ଡବ ବନକେ ବିବର ଖୋଲିଥିଲେ। ଶହ ଶହ କିଲୋମିଟର ଅଛେ। ଯେନ୍ତା ହେଲେ ଗଲା 2-4 କୋଶ ରାସ୍ତା ଥିବା। ଅଛେ। ସଖା, ତତେ ସଦ୍ ଲାଗୁଛେ? ବିଲକୁଲ ନାଇଁ। ଯଦି ମୂଷା ପଟେ ଯଦି ମାଏଟ୍ ଉଖଲଉଛେ, ଡଲା ଡଲା ଭଣ୍ଟା ନକେ ବାହାରୁଛେ। ବେଶ, ବେଶ। ଯଦି ନିହି ଗୁଟେ ଯଦି ଖୁଲବୁ, ତିରିପ ତିରିପ ମାଏଟ୍ ବାହାରୁଛେ। ଇ ଯଦି 3 କୋଶ 4 କୋଶ ରାସ୍ତାକେ ଯଦି ବିବର ଖୁଲିଛେ, ହଁ। ସେ ଛଇ ମାଇ ପିଲା ସେ ଭିତରେ ଯାଇଛନ୍। ଭୀମ, ଅର୍ଜୁନ, ନକୁଲ, ସହଦେବ ଏବଂ ଯୁଧିଷ୍ଠିର। ତାଙ୍କର ମା କୁନ୍ତୀ ଗଲା ସାଙ୍ଗେ ଯାଇଛେ। ସଖା, ହେତ୍କି ମାଏଟ୍ କାହିଁ ଗଲା? ବେଶ, ବେଶ। ଯେନ୍ତା ଲକ୍ଷ ଲକ୍ଷ ଟ୍ରିପ ମାଏଟ୍ ବାହାରି ଯିତା। ଆଗୋ ଦୂତୀ, ସେ ମାଏଟ୍ଟା କାହିଁ ଗଲା? ମା ଗୋ, ମୁଇଁ ତ ଯାହାର ଘରେ ମରିଥିଲେ ଘୁଗିଆ ଗୁଟେ ନି ପାରେନ ଗା ମା। ଖାଲି କଲ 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 ଖାଇବ ଖାଲି। ମାମା। ଆସିକରି ସମ୍ବଲପୁରୀ ଦୁଇ ପଦ ଗାଇଦେଲେ ନାଇଁ ହୁଏ। ଅଁଟା ହଲେଇ ଦେଲେ ବୋଲଛେ। ଅଁଟା ହଲେଇ ଦେଲେ ନାଇଁ ହୁଏ। ମା ଗୋ। ପହେଲା ଆସୁ। କହିଦେମା। ସଖା। ଧର୍ କଥାକେ, ଯଦି ମେଟ୍ ଯଦି ଭଟା ନକେ ବାହାରିଥିତା, ଗୌରବ ପାଟି ଜାନି ପେଇଥିତେ। ମୂଷା ଧୁଙ୍ଗାଲା ବାଗିର ଧୁଙ୍ଗେଇ ଦେଇଥିତେ। ଭଙ୍ଗ ଭଙ୍ଗେଇ ଯାଇଥିତା ବୋଲଛୁ ତ। ହଁ, ହେ ଛଇ ମେ ପିଲା ଭିତରେ ଡାଙ୍ଗ ହେଇଯାଇଥିତେ। ହଏ। ସେ ମେଟ୍‌ଟା କେହିଁ ଗଲା? ମା ଗୋ, କହିଦେସି ଗୋ। କହିଦେ। ନା ହେଲା ଖୁଚୁର ଖୁଚୁର ହଉଥିବି ନ। କହ, ପହଲା ଆସୁ। ଆଗ ଆମ, ଆଗ କୃଷ୍ଣଙ୍କର ମରୁ ଅସୁର ଜାତ। ଲୋମ ବେଲେ ଜାନିଛୁ? ନାଇଁ। ହଏ। ଗୁଟେ ବାଲ କୃଷ୍ଣ ଭଗବାନ ଘିଚିକରି ପକେଇ ଦେଇଥିଲେ, ଅସୁର ଦୁଇଟା ଜନମ ହେଇଥିଲେ। ଗୁଟେ ଥି? ହଁ। ବାଃ। ଆଗ କୃଷ୍ଣଙ୍କୁ ଲୋମରୁ ଅସୁର ଜାତ। ଆଗ ରକ୍ଷକାର ଭକ୍ଷକାର ନାମ ଦେଲେ ତ। ରକ୍ଷକାର ଭକ୍ଷକାର ସେ ଅସୁର ମାନଙ୍କର ନାଁ। ହଁ, ହଁ, ହଁ। ଆଗ ଶୁଣ ଧୀର ସ୍ଥିର ହୋଇ। ଆଗ ଶୁଣ ଧୀର ସ୍ଥିର ହୋଇ। ଆ ରକ୍ଷକାର ଯେ ରକ୍ଷଣ କରୁଥାଏ, ଆଗ ଭକ୍ଷକାର ଯେ ଭକ୍ଷଣ କରୁଥାଏ। ଦୀନବନ୍ଧୁ, ଶୁଣ, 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 କୃପା ସିନ୍ଧୁ। ସଖା, ବୋଲେ ସେଇ କୃଷ୍ଣଙ୍କର ଅଙ୍ଗରୁ ବୋଲେ ଯୁଡ଼େ ଛୁଆ ଜନ୍ମ ହେଇଥିଲେ। ହଏ ଗୋ। ସେ ଛୁଆମାନଙ୍କର ନାଁ ହଉଛେ ରକ୍ଷ ଆର୍ ଭକ୍ଷ। ବୁଆ, ସେ ଯେତେ ମେଟ୍ ଖୁଲିଥିଲେ, ସେ ଛୁଆମାନେ ସବୁ ଖାଇଦେଲେ। ସେ ଦୁଇ ଛୁଆ। ହାଁ? ରକ୍ଷ ରଖିତେଲ ଗଲା ଆର୍ ଭକ୍ଷ ଭକିତେଲ ଗଲା। କାହାକେ ଠକୁଛ ଗୋ? ଦେଖିଲୁ? ନାଇଁ, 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 କାହାକେ ଠକୁଛ? ସଖା, ତୁଇ ଯଦି ଥରେ ଖାଇଲେ, ଆଜ୍ଞାମାନେ ଶୁଣୁଥ ଯେ କେତେ ଥର ଝାଡ଼ା ଯାଏସ? ତିନ୍ ଥର। ଥରେ ଖାଇଲେ। ବୁଆ, ସେ ଦୁହି ଛୁଆ ହଜାର ହଜାର ଟିରି ମାଟ୍ ଖାଇ ଦେଇଛନ୍। ହେତ୍କି ମାଟ୍ ଖାଇଦେଲେ। ରହ ତ, ଯଦି ଖାଇଲେ, ଆଗ ସେମାନେ ହଗଲେ କି ନାଇଁ ହଗି? ଯଦି ନାଇଁ ହଗଲେ ବୋଲେ ପେଟ୍ ଫୁଲେଇକିରି ମରବେ। ଯଦି ନାଇଁ ହଗଲେ ପେଟ୍ ଫୁଲେଇକରି ମରବେ। ଆର୍ ଯଦି ହଗଲେ ବୋଲେ ଫେର୍ ବିବର ଚୁଟି ହେଇଯିବା। ଭଟା ମାନେ ତ ନାଇଁ ବାହାରି ପାର। ହଗଲେ କି ନି ହଗି କହ। ସେମାନେ ହଗଲେ କି ନି ହଗି କହ। ମା ଗୋ, ସେ ମାଟ୍ କେ ହେଇଗଲା ବୋଲଛ? ହଁ। ସେ ମାଟ୍ କେ ଚାଟି ପତର ଲୋକ୍ ଗଲେ ଆନିକେ ଛାତ ପକେଇଛନ୍। ଇ ଗାଁ ଲୋକ୍ କାହିଁ ରେ, ମା ବଡ଼ କୁହା। ମାଡ଼ ଠାନ୍ କେ ମାର ଖାଇଯିବେ ଆମର ଇ ଗାଁ ଲୋକ୍। ହଏ। ସେ ମାଟ୍ କାହିଁ ଗଲା କହ। ମାମୁ ଗା। ଯେନ୍ ଖାଇଦେଲେ। ହଁ। ଯେନ୍ ସବୁ ସେ ଅସୁର ମାନେ ସେ ମାଟ୍ ଯେନ୍ ଖାଇଦେଲେ, ସେ ମାଟ୍ ସେମାନେ ହଗଲେ କି ନି ହଗି, ସେ ଦୁହି ଛୁଆ? ଆଗ କଲି କରାଉଥାଏ ମୟେ, ମୋ ବିନୁ ଅନ୍ୟ ଗତି ନାହିଁ। ହଁ। ସେ ମହାପୁରୁଙ୍କ ମାୟା ହେଇଥିଲା, ଏ ସବୁ ସମ୍ପୂର୍ଣ୍ଣ ସମାନ ହେଇଯାଉଥିଲା, ସବୁ ସେ ଭଗବାନଙ୍କ ମାୟା। ସଖା, ସବୁ ତ କୃଷ୍ଣଙ୍କର ମାୟା ଏ। ବୋଲେ ଯେତେ ଖାଇତେଲ ଗଲେ ସବୁ ଜୀର୍ଣ୍ଣ ହେତେଲ ଯାଏ। ଆଚ୍ଛା, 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 ଆଚ୍ଛା। ଆମର ଦୂତୀ ଆଗୋ। ଜାନୁ ଗୋ ତମେ ଆମର ଦୂତୀ ଆଗୋ, ପାନି ଟିକେ ପିଅ। ଆରେ ନେଇ ଦେ ଦୂତୀ ଗୋ ମାଇକେ ମୋର। କାଣା ରେ ପିଲା? ଏ ନେଇ ଦେ ଦୂତୀ ଗୋ ଲଭ ଲେଟର। ଏ ନେଇ ଦେ ଦୂତୀ ଗୋ ମାଇକେ ମୋର। ଏ ନେଇ ଦେ ଦୂତୀ ଗୋ ଲଭ ଲେଟର। ଏ ନେଇ ଦେ ଦୂତୀ ଗୋ ମାଇକେ ମୋର। ଦେବୁ ଯାଇ ରାଧା ଗୋରେ ଲଭର କେ ମୋର। ଏ ନେଇ ଦେ ଦୂତୀ ଗୋ ମାଇକେ ମୋର। ଏ ନେଇ ଦେ ଦୂତୀ ଗୋ ଲଭ ଲେଟର। ଆଗୋ ଦୂତୀ, ଆଗୋ ବହୁତ ଦିନୁ ଭଲ ପାଇଛେଁ, ତା ଠାନେ ଲଭ୍ ରଖିଛେଁ। ମତେ ବି ସେ ଭଲ ପାଉଛେ, ମୋ ଠାନେ ଲଭ୍ ରଖିଛେ। ବହୁତ ଦିନୁ ଭଲ ପାଇଛେଁ, ମୋ ଠାନେ ଲଭ୍ ରଖିଛେ। ବହୁତ ଦିନୁ ଭଲ ପାଇଛେଁ, ତା ଠାନେ ଲଭ୍ ରଖିଛେଁ। ମତେ ବି ସେ ଭଲ ପାଉଛେ, ମୋ ଠାନେ ଲଭ୍ ରଖିଛେ। ପଢ଼ି କରି ପାଗଲ ହେଲି, ପଢ଼ି କରି ପାଗଲ ହେଲି, ଲଭ୍ ଲେଟର ଏନେଇ ଦେ ଦୂତୀ ଗୋ ମାଇକେ ମୋର, ଏନେଇ ଦେ ଦୂତୀ ଗୋ ଲଭ୍ ଲେଟର। ଆଗୋ ଦୂତୀ, ତୁମେ ଯେନ୍ତା ହେଲେ ଯାଇକରି ମୋର୍ ମାଇଁ ଘରକେ ଆନି ଦିଅ ମୋର୍ ଧନ। ତୁମେ ଜାଣ ବଲବ ତାଣା ଦେମି। ଏ ମା, ପିଲା ପାଗଲ ହେଇଗଲାନ, ଯା, ପାଗଲ ହେଇଗଲାନ। କାଁ ହେଲା ଯେ ରେ ଗାଛୁଆ? ହଁ। ପାନି ଫଲେ ଗଲା, ମନୁଷ ବାବଲେ ଗଲା, ପିଲାକେ ମ୍ୟାଲେରିଆ ହେଲେ ଛାଡ଼ତା, ଲଭରିଆ ହେଇଯାଇଛେ। ମାମୁ, ମତେ କେନ୍ତା ପଚରାଲେ, ମୁଇଁ ବି ପଚରେଙ୍ଗା। ବୁଆ, ମତେ କାଣା ପଚରାବ ଗୋ? ଏ ଛୁଆ ଲୋକ ଯେ ଜାନେ ଜାନେ ଭୁଲ କରୁନ୍, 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 ଓଏ, ସେଟା ତତେ ସରମ ନାଇଁ, ନାଇଁ, ତମେ ନାଇଁ ଯା ବଏଲ ବୋଲିକରି ମୁଇଁ ପଚରେଇ ଦେଲି କଥାଟେ। ବୁଢ଼ା ବୁଢ଼ୀ ଲୋକ ଫେର୍ ନି ଜାନୁ ଯେ ଫେର୍ ପଚରା। ଆଗୋ, ତୁମେ ଜାଣା ଦବ, ଜାଣା ବଲବ ତାଣା ଦେମି, ହେଲା? ତମେ ଠକସ ମା। ପଚରାସେ, ମତେ କେନ୍ତା ପଚରାଲେ? ଆଗୋ, ପଚରାବାର ଅଛେ ହେଲେ ପଚର। କାଣା ପଚରାବ ଯେ ପଚର। ବନ୍ଦୀ ଘରେ କିମ୍ବା ହେଲ ଜନ୍ମ? କାଁ ହେଲା? ବନ୍ଦୀ ଘରେ ହେଲା କି ଜେଲ୍ ନେ ହେଲା, ହସ୍ପିଟାଲ ହେଲା? ତତେ କାଁ ଲାଗୁଛେ ମା ପର କିଚକିଚାଟା? ହେ ବନ୍ଦୀ ଘରେ କିମ୍ବା ହେଲ ଜନ୍ମ ବାପ, ନନ୍ଦନାନ ମୋର ବାପ, ନନ୍ଦନାନ। ବନ୍ଦୀ ଘରେ କିମ୍ବା ହେଲ ଜନ୍ମ, ବନ୍ଦୀ ଘରେ କିମ୍ବା ହେଲ ଜନ୍ମ ବାପ, ନନ୍ଦନାନ ମୋର ସୁନା ନନ୍ଦନାନ। ମାମୁ, ମା ଗୋ, ତାକର ମା ବାପା କ୍ୟା ପାପ କରିଥିଲେ, ବନ୍ଦୀ ଘରେ ଜନ୍ମ କରିଥିଲେ ଗୋ? କାକା, କିଛି ତ ସେଟା ସିଙ୍କୁଲି ଲଗେଇ କରିବି। ହେନ୍ତା କିରି ହେଇଥିଲା? ହଁ। ବୋଲେ ବହୁତ ଭିଡ଼ ପାଇଥିବା। ଆଗୋ ହାତ ଗୁଡ଼ା ଲୁହାର ବେଲି ଗୋ ପିନ୍ଧିଥିଲେ ବନମାଳୀ। ବୁଆ, ତୋର ମା ବୁଆ ତତେ ହେତେ ଦୁଖେ ଆଇଲେ କାରେ ବୁଆ? ଓଏ। ଆହା। ଆଗୋ ହାତ ଗୁଡ଼ା ଲୁହାର ବେଲି ଗୋ ପିନ୍ଧିଥିଲେ ବନମାଳୀ। କାହା ଯୋଗୁ ପାଇଲ କଷଣ, କାହା ଯୋଗୁ ପାଇଲ କଷଣ ବାପ, ନନ୍ଦନାନ ମୋର ସୁନା ନନ୍ଦନାନ। ମାମୁ, ମାଗୋ, ଏଇଟା କହିଦେଲା ମୁଇଁ ଯିମି। ସଖା, ଏଇଟା କହିଦେଲେ ଯିବ ତ? ହଁ। କହିଦମା। ମତେ ଟିକେ ସଦ୍ ନାଇଁ ଲାଗବାର ଦୂତୀ ଘରକେ। ଯିବେ, ହେନ୍ତା ନାନୀ, ସେ ଯାହାକେ ଦେବି ବୋଲେ ଠକେନି। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ପୁଛିଲ ଯାହା ସଂଶୟ ଫିଟାଇ କହିବି ତାହା। କେତୁକା ବ୍ରହ୍ମା ବୋଲି ଜଣେ ଥିଲା, ଭାରି ଯା ନିମନ୍ତେ ବନକୁ ଗଲା। ଆଗୋ ଯତନ ପ୍ରକାରେ କୁଶ ଶୁକାଇଲା। ଆଗୋ କପିଳା ତା ଗ୍ରାସ କଲା ଗୋ ସଜନୀ, କପିଳା ତା ଗ୍ରାସ କଲା। କପିଳା ତା ଗ୍ରାସ କଲା ଗୋ ସଜନୀ, କପିଳା ତା ଗ୍ରାସ କଲା। ସଖା, କେତୁକା ବୋଲି ଗୁଟେ ଋଷିଟେ ଥିଲେ। ସେ ଋଷି କାଣା କଲେ? ପୁଅ ଝିଅ ସ୍ଥାନ ସ୍ତ୍ରୀଙ୍କର ଲାଗି ସେମାନେ କୁଶ କାଟି ଦେଇଥିଲେ ଜଙ୍ଗଲକି। ହଁ, ହଁ। ଯେତେବେଲେ କୁଶ କାଟି କରି ଆନି କରି ଶୁକେଇ ଦେଇଥିଲେ, ହଁ। ଆର୍ ଗାଧଉଥିଲେ। ହଁ। ଯେ ଯେତେବେଲେ ଆସଲେ ଆର୍ କପିଳା ଗାଈ ସେ କୁଶକେ ଖାଇଦେଲା। ଖାଇଦେଲା। ସେନ ସେଇ ଋଷି କାଣା କଲେ ଜାନିଛ? କାଣା କଲେ? ଆଗୋ ମାଡ଼ ମାରି ଋଷି ବନ୍ଧନ କଲେ, ଆସିଣ ଗୋ ସୁରଭି ତହୁଁ ଦେଖିଲେ। ହଁ। ଆଗୋ ଦ୍ୱାପରେ ଯାଇ ଗୁରୁ ସେବି କରି ଏ ଜ୍ଞାନ ପାଇବ ଭଲେ ଗୋ ସଜନୀ, ଏ ଜ୍ଞାନ ପାଇବ ଭଲେ। ଏ ଜ୍ଞାନ ପାଇବ ଭଲେ ଗୋ ସଜନୀ, ଏ ଜ୍ଞାନ ପାଇବ ଭଲେ। ଆଗୋ କର ଯୋଡ଼ି ଋଷି ଗିରିବ ମାତା ମୁକତି ବୋଇଲେ ଏଥର, ସୁରଭି ବୋଇଲେ ନୁହେଁ ପ୍ରଭାବ। ଆଗୋ ଦ୍ୱାପରେ ଯାଇ ପତି ପତ୍ନୀକୁ ପୂଜିବ। ବସୁଦେବ ଦେବକୀ କାମ ବହିବେ। ଆଗୋ କୃଷ୍ଣ ଜନ୍ମିବେ କଲର ଗୋ ଶୟନୀ, ଥିବ କଂସ ବନ୍ଧି ଘର। ଥିବ କଂସ ବନ୍ଧି ଘର ଗୋ ସଜନୀ, ଥିବ କଂସ ବନ୍ଧି ଘର। ସଖା, ସେ ଋଷି ଯେତେବେଲେ ବାନ୍ଧି କରି ଆନିଥିଲା ସେଇ କପିଳା ଗାଈ ଛୁଆକେ, ଯେ ସୁରଭି ଶାପ ଦେଇଥିଲେ ସେ ଋଷିକେ, ଆଏ, ମୋର୍ ଛୁଆକେ ତୁଇ ବାନ୍ଧି କରି ଆନି କରି ରଖିଛୁ, ତୁଇ ଦ୍ୱାପର ଯୁଗେ ଯେତେବେଲେ ତୁଇ ବସୁଦେବ ଘରେ ବସୁଦେବ ଏବଂ ଦେବକୀ ରୂପେ ଜନ୍ମ ହେବୁ, ହଁ। ଆଉ କଂସର ବନ୍ଧି ଘରେ ତତେ ଏନ୍ତା ଶିଙ୍କୁଲି ଲାଗିଥିବା ବୋଲିଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ଶ୍ରୀକୃଷ୍ଣ ଜନ୍ମ ଯୋଉ ହୋଇବେ, ତୁମକୁ ବନ୍ଧନ ପାରି କରିବେ। ଏମନ୍ତ ସମାଚାର ଅଟେ ଏହି, ତୋ ଆଗେ ଦେଲି ବୁଝାଇ। ହଏ ଗୋ। ଆର୍ କହେ ଜୟଦେବ କରିଲେ ପ୍ରଚାର। ଶୁଣିଲେ ଭାଇ ଭଉଣୀ ଗୋ ସଜନୀ, ସନ୍ଦେହ ଗଲା କି ନାହିଁ? ଆଗେ ଦିଦି, ଇଟା ତ ହେଲା ଗୋ, ତୁମେ ଜଲଦି କରି ଯାଇକରି ଆନି ଦିଅ। ହଏ। ତୁମେ ଜାଣା ବଲବ ତାଣା ଦେମି। ସତ ବଏଲ? ହଁ। ତମେ ଦେମୁ ବଲସ ମା, ଠକି ଦେସ। ଆଗୋ। ହଁ, ଗାଧି ଗଲାନ ଯାଇ ନାଇଁ। ହଁ। ତୁମେ ଆର୍ କେନ ଭଲ ସାର୍ ଜାନିଛ, ତୁମେ ତ ଶୁଇ ଦେଇଥିଲ। ଆହା ମୋର ସିଆ ପିଲା, ଆହା ମୋର ସିଆ ପିଲା, ରାଧା କୁ ଜବାବ ହେଲା, ହେ ତମର ମାଇକେ ଆଣିବି ଜବାବ ହେଲା। ହେ ମତେ କାଣା ଲାଞ୍ଚ ଦେବ ଭଲା ଗୋ ରସିଆ ପିଲା, ମତେ କାଣା ଲାଞ୍ଚ ଦେବ ଭଲା ମାନନ୍ଦର ଭଲା। ଆହା ମୋର ଦୂତିକେ ଶୁଣ, ଆହା ମୋର ଦୂତିକେ ଶୁଣ, ଲାଞ୍ଚ ଦେମି ମୁଇଁ ଅନେକ ଧନ ଗୋ, ଚପରାଶି। ଏ ଗଞ୍ଜା କୁକୁର ଡାକିଲା ରାତି ଗୋ, ଚପରାଶି। ଏ ସାଜା ବ୍ଲାଉଜ ଡିସ୍କୋ ଘରେ। ଏ ସାଜା ବ୍ଲାଉଜ ଡିସ୍କୋ ଘରେ। ଆନି ଦେବ ମତେ ରୁକ୍ମଣୀ ଶାଢ଼ୀ, ଆନି ଦେବ ମତେ ରୁକ୍ମଣୀ ଶାଢ଼ୀ। ହେ ସେଥି ପଡ଼ିଥିବା ଫୁଲର କଢ଼ି ଗୋ ଚପରାଶି। ହେ ସେଥି ପଡ଼ିଥିବା ଫୁଲର କଢ଼ି ମା ଚପରାଶି। ଆଗୋ ଦୂତୀ, ଇ ସବୁ ଜିନିଷ ମୁଇଁ ଆନିଦେମି। ହଁ। ତୁମେ ସେ ମୋର୍ ରାଧା ମାଇ ଘରକେ ଆନିଦେବ ମୋର୍ ସୁନା। ହଏ। ସଖା, ତୁମେ ଗଲା ସାଙ୍ଗେ ଟିକେ ଯିବ, ମୁଇଁ ଯାଉଛେଁ। ଦେଖ, ଜଲଦି କରି ଆସବ।